ମ୍ୟାଡାମ। ହଁ। ନା ଗୋ, ଇ କେନ୍ତା କେନ୍ତା କହୁଛେ ଦେଖ ତ। ଇଟା ତୁମର ଆଉ ଗୁଟେ ମାଇଝି ଏ। ଆଉ ଗୁଟେ ମାଇଝି କହୁଛୁ? ହେଁ? ତୁଇ ବି ଦେଖ ତ କେତେ ହିନ ମାଇଝି ହଉଛେ। ପିଲା ଗୁଟେର ବ୍ୟାକଗ୍ରାଉଣ୍ଡ ନି ଜାନି କରି ତ ବିହା ହେଇଯାଇଛୁ ନା ରେ କନିଆ? କନିଆ? ମୁଇଁ ଇମାନଙ୍କର କନିଆ ଏ, ତମର କନିଆ ନୁହେଁ ସେ। ହଁ, ହଁ, ଏଖେନ୍ କେନେ ତାର କନିଆ କହୁଛୁ, ଯେତେବେଳେ ତିନ୍ ନମ୍ବର ବିହା ହେବା କାହାର କନିଆ କହେବୁ ଯେ ଦେଖମି। ତୁମେ ସତେ ବିହା ହେଇଛ? ନାଇଁ, ଇଟା ଅସତ୍ ବାଗି ଲାଗୁଛେ ତତେ, ସପନ ବାଗି ଲାଗୁଛେ। ତୁମେ ସତ୍ କହ ତ, ତୁମେ କାଲି ତାକେ ସତେ ବିହା ହେଇଛ? ମୁଡ୍ କେନ୍ତା ତଲ୍ କରି ଦଉଛ? ମୁଡ୍ କେନ୍ତା ତଲ୍ କରତା? ଲଭ୍ ମ୍ୟାରେଜ କରି କରି ଭୁବନେଶ୍ୱରରେ ରଖଲା ମତେ, ଆଉ ଇଦି ଆସି କରି ଗାଁର ସହ ଆଉ ଗୁଟେ ବିହା ହେଇକରି ଆନି ପକଉଛି। ତାର ମାନେ ତୁମେ ଆଉ ଗୁଟେ ବିହା ହେଇଛ? ମତେ ଧୋକା ଦଉଛ, ହେଁ? ମୁଇଁ ଯେ ତମକେ କେତେ ବିଶ୍ୱାସ କରିଥିଲି, ହେଁ? ହଁ, ଦେଖୁନ୍ ଆଜ୍ଞା, କେନ୍ତା ଇ ମୁଡ୍‌କେ ଗାଡ଼ି ଦେଇଛେ ଶଲା ବଲଦ, କେନ୍ତା ହେଇଯାଉଛେ ଦେଖୁନ୍, ଦୁଇ ଦୁଇଟା ମାଇଝି ବିହା। ଏ, ତତେ କିଏ କହି କହିଲା? ମୋର୍ ଘାଣ୍ଟାକେ ବଲଦ କେନ୍ତା କଲୁ ରେ ଗାଁର ଛୁଆ? ବାହାରି ଗଲା ମ୍ୟାଡମ। ପଇସା ନେବାର ଅଛି କି ନି? ହଁ, ହଁ। ତୁଇ ଖାଲି କ୍ୟାମେରାର ଧ୍ୟାନ ଦେ। ବାକି କଥା ଛାଡ଼, ମୋର୍ ଜିନ୍ଦଗି ପୁରା ବରବାଦ ହେଇଗଲା। ଇହାଦେ ମତେ ଆଉ କିଏ ବିହା ହେବା? ମୋରଟା ତ ଆବାଦ ହେଇଯାଇଛେ କି ନି? ଚୁପ୍! ମୋର୍ ଜିନ୍ଦଗି ବରବାଦ ନି, ଖାଲି ତୋର୍ କନିଆ ଜିନ୍ଦଗି ବରବାଦ ହେଇଯାଇଛେ। ଦେଖୁନ୍ ଆଜ୍ଞା, ଦୁଇ ଦୁଇଟା ଜିନ୍ଦଗି କେନ୍ତା ବରବାଦ ହେଇଗଲା ଇନକା। ଆପଣ ବରବାଦ ହେଇଛେ, ପୁରା ନିହା ହେ, ସମୟ ଅଛେ, ଟିକେ ରହ। ହଁ, ହଁ, ମ୍ୟାଡମ। ମତେ ତ କିଏ ବିହା ହେବା ହେ, କହ ତ? ଓହୋ, କିଏ ବିହା ହେବା କହେସି? ନା ରେ, ତୁଇ ଆଜ୍ ବିହା କରି ଆଇଛୁ, ଏତେ କଥା କହୁଛୁ। ମୋରଟା 2 ବରଷ ବିହା ହେଲାନ, ମୋର୍ ଜିନ୍ଦଗି ବରବାଦ ହେଲା କି ତୋରଟା? ଏଖେନ୍ ବି ଟାଇମ୍ ଅଛେ ଯେ କଲେ କଲ୍ ପଲା, କାହାକେ ନି କହ ତୁଇ ତାକେ ବିହା ହେଇଛୁ କରି, ଅଲଗାଟା ବିହା ହେଇଯିବୁ ଯା। ହେନ୍ତା କେନ୍ତା ପଲେଇ ଯିମି? ମୁଇଁ ମନ୍ଦିରେ ସାତ ଭାଉର କିନ୍ଦ୍ରି କରି ବିହା ହେଇଛେ ଆଉ। ଓହୋ, ବେଲେ ତୋର୍ କହେତେ ତ ମୁଇଁ ପାଞ୍ଚ ଭାଉର କିନ୍ଦ୍ରିଛେଁ। ଦେଖୁନ୍, ଦୁହିଟା କେନ୍ତା ସାତ ସାତ ଭାଉର କିନ୍ଦ୍ରିଛନ୍, ଇତାର ସାଙ୍ଗେ ବିହା ହେଇଛନ୍, ଦେଖୁନ୍ ଆଜ୍ଞା। ସାତ ଭାଉର। ହେସନ୍ ରେ। ସାତ ସାତ ଭାଉର କିନ୍ଦ୍ରିଛନ୍ ଆଉ ବିହା ହେସନ୍। ହଁ, ବେଲେ ତୁଇ ଚୁପଚାପ ଥା, ତୁଇ କ୍ୟାମେରା ଦେ ଧ୍ୟାନ ଦେ, ତୁଇ ଇଦି କାଏଁ ଠେଲି ହେଉଛୁ? ଇହାଦେ ମତେ କିଏ ବିହା ହେବା ହେ? ଫେସବୁକ୍, ହ୍ୱାଟ୍ସଆପ୍ ସବୁଥିରେ ମୋର୍ ସାଙ୍ଗମାନେ ଷ୍ଟାଟସ୍ ଦେଇଦେଲେନ ଆଉ। ଦେଖୁନ୍ ଆଜ୍ଞା, କେନ୍ତା ଦୁଃଖ ଦେଖୁନ୍। ତାହାର ସାଙ୍ଗ ସାଥୀ ସଭେ ଷ୍ଟାଟସ୍ ଦେଇଦେଲେନ, କାନ୍ଦି ପକଉଛନ୍ ଝିଅଟା। କେନ୍ତା ହେବା ଏଖେନ୍ ଆଜ୍ଞା? କିଏ ବିହା ହେବା ଆଜ୍ଞା? ମତେ ବିହା ହେବ? ଏ ଗାଁର ଇଦିଅ, ଇଦିଅ। ଇ କାଏଁ ଯେ ଘର୍ ମାମଲା ତ ଢେକୁଛୁ କହ ତ, ତୁଇ କିନା ଖାଇତା? ବିହା ହେବ କେ କହେସି। ମୁଇଁ କେନ୍ତା କରମି ଗୋ? କେନ୍ତା କରବୁ ମୁଇଁ କାଏଁ ଜାନିଛେଁ? ବିହା ହେଇକରି ଆଇଛେ ବେଲେ ତ ମୁଇଁ ରହେମି ନା ଆଇନୁ। ର, ର, ମା, ର ତୁଇ। ଯେତେବେଲେ ତିନ୍ ନମ୍ବର ବିହା ହେବା କି ନି, ହେତେବେଲେ ବି ଏତେ ଭଲ ପାଇବାର କଥା ତୁଇ। ଯେ ଶୁନ, ମୁଇଁ ତାର ସାଙ୍ଗେ ଆଡଜଷ୍ଟ କରିକି ରହି ନା ପାରେ, ତାକେ ଘରୁ ନିକଲ। ଓ, ବେଲେ ମୁଇଁ ତୋର ସାଙ୍ଗେ ଆଡଜଷ୍ଟ କରିକି ରହେମି ବୋଲି ତୁଇ ଭାବୁଛୁ? ବେଲେ ଏଖେନ୍ ଦେଖୁନ୍ ଆଜ୍ଞା, କିହେ କାହାକେ ଆଡଜଷ୍ଟ ନି ହେବାର, କିଏ ଆଡଜଷ୍ଟ କରବା ଇମାନକୁ? ମୁଇଁ ଆଡଜଷ୍ଟ। ତୁଇ ଆଡଜଷ୍ଟ କରବୁ? ତୁମାକର ଇ ଔକାତ ନାଇଁ ନା, ଆଡଜଷ୍ଟ କରମି କହେସି। ଇ ଗାଁର ଛୁଆ କାଁ ଲାଗି ଚୁପ୍ ଅଛେ, ତୋର କଥାକେ କହ, କହବା କହିକିରି। କହ, କାଁ କରି ଚୁପ୍ ଅଛ? ତାପରେ କାଣା କହେବାରେ ମା, ମୁଇଁ କହୁଛେ ଶୁନ, ତ କାଁ ଏତେ ଝଗଡ଼ା ପାତି ହଉଛ କହ ତ? ଦୁଇ ଜଣ ଆଡଜଷ୍ଟ କରିକି ରହିଯ ରେ ମା, କେନ୍ତା କରବ? ଭୁଲ ଭାଲ ତ ହେଇଯାଇଛେ ନା। ବାହ ବାପା ବାହ। ଇଟା ଭୁଲ ହେ? ଇ ଜାନି ଜାନି କେବନୁ ଭୁଲ ହେଲାନ ବାପା? ମୁଇଁ ତ ଭାବୁଥିଲି ତୁମେ ଧୀରେ ଧୀରେ ଆମକୁ ଦୁଇ ଜଣକେ ଆକ୍ସେପ୍ଟ କରି ପକାଲନ। ଆଉ ତୁମେ ଜାନି ବୁଝି କରି ତାକେ ବିହା କରିକି ଆନଲ। ବାପା, ତମେ ଜାନିଥିଲ ତୁମର ପୁଅ ଆଉ ଗୁଟେକେ ବିହା ହେଇଛନ୍ ବୋଲିକିରି, ଆଉ ମୋର୍ ଜିନ୍ଦଗିକେ ତମେ ଜାନି ଜାନି କାଁ କରି ବରବାଦ କଲ ବାପା? କାଁ କରି ବରବାଦ କଲ କହ ତ? ଇହାଦେ ମୁଇଁ କେନ୍ତା କରମି? ତୁମକୁ ଅଭିଶାପ ଲାଗବା ବାପା ସବକର। କାଏଁ ଯେ ଗୁଟେ ଝି ନି ଜାନି କରି ତୁମେ ଆନିଛ ପରର ଘରକେ। ଆଗେ ତାର ମା ବାପା ଜାନଲେ ତ କାଣା କହେବେ କହ ତ? ବାପା, ଇଟା ତୁମେ ବିଲକୁଲ ଭଲ୍ ନି କରି। ମୋର୍ ସାଙ୍ଗେ ଧୋକେବାଜି କଲ ତ କଲ, ଠିକ୍ ଅଛେ। ଲେକିନ୍ ପରର ଘରର ଝିକେ ତୁମେ ବିନା କହେ ଆନିଛ, ତୁମକୁ ଅଭିଶାପ ପଡ଼ବା ବାପା, ଅଭିଶାପ, ବୁଝଲ ତ? ସବୁ ଜାନି ବୁଝି କରି ତୁମେ କାଏଁ ଚୁପ୍ ଅଛ? କହ ଏଖେନ୍, ଯଦି ତୁମକୁ ମତେ ଆକ୍ସେପ୍ଟ ନି କରବାର ଥାଇ, ତ ପହଲା ନୁ ହିଁ କହିଦେତ। ଇ ସବୁ ଢୋଙ୍ଗ କାଏଁ କରୁଥିଲ କି ମତେ ଆକ୍ସେପ୍ଟ କରି ପକାଲନ କହିକରି? ବାପା, ତମେ ଇମାନଙ୍କୁ ଆକ୍ସେପ୍ଟ ନାଇଁ କରୁଥାଇ, ହେଥିଲାଗି ତୁମର ପୁଅ ସାଙ୍ଗେ ମତେ ବିହା କରାଲ, ଆଉ ମୋର୍ ଜିନ୍ଦଗିକେ ବରବାଦ କରିଦେଲ। ତୁମର ଘରର ଖୁସି ଲାଗି ମୋର୍ ଜୀବନକେ ବଲିଦାନ ଦେଇଦେଲ। କହୁନ୍ ଆଜ୍ଞା, କହୁନ୍। ଆପଣଙ୍କର ପୁଅର ଖୁସି ଲାଗି ଦୁଇଟା ଜିନ୍ଦଗି ବରବାଦ କରିଦେଲେ, ଦୁଇଟା ଝିଅର ଜିନ୍ଦଗି ବରବାଦ କରିଦେଲେ, କେନ୍ତା ଲାଗୁଛେ ଆଜ୍ଞା? ଖୁସ୍ ଅଛନ୍, ଦୁଃଖ ଅଛନ୍, କାଣା ହେଇଛେ ଆପଣଙ୍କୁ? ଚୁପ୍ କାଏଁ ଅଛନ୍? କହୁନ୍ ଆଜ୍ଞା। ଆଉ କାଣା କହେବି ମୁଇଁ? ଭୁଲ ତ ଅଲରେଡ଼ି ହେଇଯାଇଛେ, ଆଉ ସେ ଭୁଲର ତ ସମାଧାନ ହେଇ ନି ପାରେ। ଆଉ ଗୁଟେ ମାତ୍ର ସମାଧାନ ହେଇପାରବା, ଯେନ୍ଟା କି ଦୁହି ଜଣ ଆଡଜଷ୍ଟ କରିକିରି ମୋର୍ ପୁଅ ସାଙ୍ଗେ ଚଲିଯିବେ। ଏ, କାଁ ଯେ ତୁଇ ଏନ୍ତା ହଉଛୁ ରେ? ହେଁ? ତ କାଣା ତମେ ଜାନି ବୁଝି କରି ହେନ୍ତା କରବ ବୋଲେ ନି ହେମି କେଁ? ମୁଇଁ ମୋର୍ ଲାଗି ନି କହବାର୍, ତ ମୁଇଁ ଇତାର୍ ଲାଗି କହୁଥିଲି କି ଇତାର୍ ଲାଗି ବରବାଦ ହେଇଗଲା ବିଚରିର। ଏ ଶୁନ୍ ତ, ତୁଇ ରାଗୁଛୁ କେଁ ମତେ? ରାଗିକିରି ହେଲେ କାଁ କରମି ଗୋ? ହଁ, ଠିକ୍ ଅଛେ। ଏ ଶୁନ୍, ମୁଇଁ କହୁଛେଁ ବୁଝ, ବାପାର ଇଜ୍ଜତକେ ଦେଖ କମ୍ ସେ କମ୍ ଟିକେ, ଗାଁ ମାଥି ଇଜ୍ଜତଟା ନି ପକ, ବୁଝିଲ? ତୁଇ ବି ବୁଝି ଯା କଥାକେ, ମାନି ଯା, ବୁଝିଲୁ? ଏକା ସାଙ୍ଗେ ରହେମା ରେ, ହଁ କହିଲି ତ ରଖବି କହିଲି ପରେ, ସାଙ୍ଗେ ରହେମା କହିଲି ପରେ। ହେ ରହେବା କି ନି ପଚର। ତୁଇ କାଁ କହୁଛୁ? ଯାହା ତ ଇଜ୍ଜତ ଗଲାନ ଗଲାନ, ରହିଯିମି ନ ସାଙ୍ଗେ। ଘରକେ ଗଲେ ଗାଁ ଲୋକ ଆମର କାଁ ବୋଲବେ? ହଁ। ହେଇଟା ତ, ମୋର ବି କାମ ତ କମିଗଲା ହେନ୍ତେ ବି। ବେଲେ ହଁ କହୁଛ ତ? ହଁ। ମ୍ୟାଡମ୍। କାଣା? ପଇସାଟା। ଖାଲି ପଇସା ପଇସା ହଉଛେ। କାଁ ସେ ପଇସା ଦେମି ବୋ? ହେଁ? ଆମର ଝଗଡ଼ା ହଉଛେ କେଁ? ଆମେ ତ ମିଶି ଗଲୁ। ଝଗଡ଼ା ହେଇଥିତା, ଭାଇରାଲ କରି କହିଥିଲେ କେନ ପଇସା ଦେତି। ଭାଗ ବୋ। ହଁ, ଦେଖଲେ ତ ଆଜ୍ଞା, ଆମର ବ୍ରେକିଂ ନ୍ୟୁଜ୍ ବ୍ରେକିଂ ନ୍ୟୁଜ୍ ନି ହୋଇ ପାରଲା ଆଜ୍ଞା, ଟିଆରପି କମି ଯିବା। ଫେରି ଦେଖା ହେମା ଗୁଟେ ବ୍ରେକିଂ ନ୍ୟୁଜ୍ ଥି, ଯାଉଛେ। ଏ ମୋର୍ କାଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଝିର୍ ଘଏତା।